ହ୍ୟାଲୋ ପାଟନାଗଡ଼, ଆପଣମାନେ ଦଶହରା ଲାଗି ଆମେ ଫୁଲ୍ଲି ରେଡ଼ି ହେଲୁନ, ଯେନ୍ଟା କି ଆପଣମାନକେ ସର୍ଭ କରବାର୍ ଲାଗି ଏକଦମ ବେଷ୍ଟରୁ ବେଷ୍ଟ ମୋବାଇଲ। ସେଟା ଫେର୍ ଆପଣଙ୍କର ଇଜିଲି ଫାଇନାନ୍ସ। ଇଜିଲି ଫାଇନାନ୍ସ ମାନେ ଆପଣକେ 6 ମାସିଆ, 8 ମାସିଆ ନାଇଁ, ସିଧା 24 ମାସିଆ। ଯେତ୍କି ବି ପ୍ରିମିୟମ୍ ଫୋନ୍ ଆପଣମାନେ ଆମର୍ ଇଠାନୁ ଦେଖୁଛନ୍, ସବୁ 24 ମାସିଆ ଆପଣମାନକେ କରିକି ଦେବୁଁ। ପ୍ରିମିୟମ୍ ଫୋନ୍ର କଥା କହୁଛେଁ, ପ୍ରିମିୟମ୍ ଇନ୍ the sense, ସିଧା ଦେଖୁନ୍, ଆପଲ୍ର ଆମନେ ସବୁ ପ୍ରକାରର ଷ୍ଟକ୍ ଅଛେ। 15, 16, 15 ପ୍ଲସ୍, 16 ପ୍ଲସ୍, 16 ପ୍ରୋ, 16 ପ୍ରୋ ମ୍ୟାକ୍ସ ତକ୍, ହେଲା। ପୁରୁଣା ମଡେଲ୍ ନାଇଁ, ଲେଟେଷ୍ଟ ଯେତ୍କି ଦେଖବେ ସବୁ ପ୍ରିମିୟମ୍ ହ୍ୟାଣ୍ଡସେଟ୍ରେ ସାମସଙ୍ଗର, ଆପଲ୍ର ଆମେ 24 ମାସ କରିକି ଦେମୁ। ଆର୍ ଗୁଟେ ବଢ଼ିଆ କଥାଟେ, ଆପଣମାନକେ ଜିରୋ ଡାଉନ୍ ପେମେଣ୍ଟରେ ବି ଦେଇପାରମୁ। ଖାଲି ଏତ୍କି କଥା, ତାଙ୍କର ସିବିଲ୍ ଭଲ୍ ଥିବାର କଥା, ପ୍ଲସ୍ ଆପଣ ଯଦି ସିବିଲ୍ 700 ୟା 700 ପ୍ଲସ୍ ଅଛେ, ଆପଣକେ ଜିରୋରେ ଆମେ କରିକିରି ଦେମୁ। ଆଉ ଯେ ଯାହାଟା ବି ଜିରୋ ହଉଛେ, ଖାଲି ପ୍ରୋସେସିଂ ଫିଜ୍ ଆଉ ଡିବିଟି ଲାଗ୍ବା, ଯେନ୍ଟା କି ବେଶୀ ଟଙ୍କା ନି ରହେ, ମାତ୍ର 2500। ୟାନି କି ଆପଣ 2500 ଧରିକିରି ଆଇବେ, ଆମନୁ ଇଜିଲି ଫାଇନାନ୍ସ କରିକି ନେଇପାରବେ ଆପଲ୍ର ଫୋନ୍। ଆର୍ ସେଟା ଫେର୍ 24 ମାସିଆ କରିକିରି ଦେମୁ। ଆପଣକେ ବାଦା ଦଉଛୁ, ଆସୁନ୍, ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମ୍, ଯେନ୍ଟା କି ଭେଟେନାରୀ ଅଫିସ୍ ସାମ୍ନାରେ ଅଛେ। ମୁଇଁ ଇଠାନର୍ ଫ୍ରଣ୍ଟ ଭ୍ୟୁ ଆପଣମାନକେ ଦେଖେଇ ଦଉଛେଁ, ଯେନ୍ଟା କି ଆପଣ ଦେଖିପାରବେ। ଆପଣକେ ୱାନ୍ ବାଇ ୱାନ୍ ହ୍ୟାଣ୍ଡସେଟ୍ ବି ଦେଖେଇ ଦଉଛେଁ। ଇଟା ଦେଖୁନ୍, ଆଇଫୋନ୍ 16, ଯେନ୍ଟା କି ଆପଣକେ 24 ମାସିଆ କରିକି ଦେମୁ। ଆମର୍ ପାଖେ ଆଇଫୋନ୍ 16 ପ୍ଲସ୍ ବି ଅଛେ, ହେଲା, ସେଟା ବି କରିକି ଦେମୁ। ସେତାର୍ ଯେନ୍ ଭେରିଏଣ୍ଟ ବୋଲବେ, ସେ ଭେରିଏଣ୍ଟ ଆମେ କରିକିରି ଦେମୁ। 128 ବୋଲେ 128, 256 ବୋଲେ 256। ଇଟା ତ ଗଲା ଆପଲ୍ର। ନେକ୍ସଟ ଆପଣକେ ଓପୋର ଯେତ୍କି ବି ମଡେଲ୍ ଅଛେ, ସବୁ ଇଜିଲି ଫାଇନାନ୍ସ ହେଇଯିବା ଜିରୋ ଡାଉନ୍ ପେମେଣ୍ଟରେ। ଆଉ ଯେ ପ୍ଲସ୍ ଯଦି ଆପଣମାନେ ଜିରୋରେ ନାଇଁ ନେଇକିରି କିଛି ଡାଉନ୍ ପେମେଣ୍ଟ ଆପଣ ଯଦି ଦେବାର୍ ଲାଗି ଚାହୁଁଛନ୍, ସେଟା ବି ଆପଣଙ୍କର ଲାଗି ବହୁତ ବଢ଼ିଆ ହେ। କାଏଁଥିର୍ ଲାଗି ସାଢ଼େ ମାସକ ମାସ କମ୍ ପଡ଼ବା। କାଏଁଥିର୍ ଲାଗି ଯେତ୍କି ଇଜିଲି ଆପଣମାନେ କରିକିରି ନେବେ, ଆପଣକେ ସେତ୍କି ଇଜିଲି ଲାଗ୍ବା। ଆମର୍ ପାଖେ ପ୍ରିମିୟମ୍ ହ୍ୟାଣ୍ଡସେଟ୍ ଆରମ୍ଭ କରିକିରି ସବୁ ଅଛେ। ଭିଭୋର V60 ଅଛେ, ଆର୍ ତାର୍ ତ ଏଣ୍ଟ୍ରି ମଡେଲ୍ ଯେନ୍ଟା Y19 5G, ସବୁନୁ ବଢ଼ିଆ 10,500ରେ ଆପଣକେ 5G ଦେବା କମ୍ପାନୀ। ଇ ମଡେଲ୍ର କଥା କହୁଛେଁ ମୁଇଁ, ଯେନ୍ଟା କି ଆପଣକେ 10,500ରେ ମିଲିଯିବା ଇ ଫୋନ୍ଟା। ଆଉ ଯେ ଆମର୍ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମ୍ରେ ସବୁ ମୋବାଇଲ ଉପରେ ଗିଫ୍ଟ ରହେବା। ଭିଡ଼ିଓ ଟିକେ ଲମ୍ବା ହେଇପାରେ, ଆପଣ ସ୍କିପ୍ ନାଇଁ କରୁନ୍, ଦେଖୁନ୍। ଆଜି ୱାନ୍ ବାଇ ୱାନ୍ ସବୁ ମୋବାଇଲ ଦେଖଉଛେଁ। ଆଉ ଯେ ଇତାର୍ ଲୋକେସନ୍ଟା ପ୍ରପର୍ ହଉଛେ, ଯେନ୍ଟା କି ଭେଟେନାରୀ ଅଫିସ୍ ସାମ୍ନାନେ। ମୁଇଁ ବାର ବାର ଇତାର୍ ଲାଗି କହୁଛେଁ, ଆପଣମାନେ ଆମର୍ ନୂଆ ଷ୍ଟୋର୍କେ ଭିଜିଟ୍ କରୁନ୍, ଆପଣ ଜାନିପାରବେ ଜିନିଷଟା କାଣା ଯେ, ଆଉ ଇନେ କାଣା କାଣା ଅଛେ ଯେ। ସେ ପୁରୁଣା ଷ୍ଟୋର୍ନୁ ତ କାଫିଟା ୱାଇଡ୍ ଅଛେ, କାଫି ବଡ଼ ଅଛେ, ଆଉ ଇନେ କାଫି ସାମାନ ରଖବାର୍ ଲାଗି ଜାଗା ଅଛେ। ହେଥିର୍ ଲାଗି ଆମେ ଇଠାନେ ବେଶୀ ଆପଣଙ୍କର ଲାଗି ଡିସପ୍ଲେ କରିଛୁଁ। ଆପଣ ଆସିକରି ଥରେ ଖାଲି ଭିଜିଟ୍ କରୁନ୍, ଦେଖିକିରି ଯାଉନ୍। ଦେନ୍ ଆର୍ ଓପୋର ଆପଣ ଯେକୌଣସି ବି ହ୍ୟାଣ୍ଡସେଟ୍ ଆମନେ ସବୁ ଫାଇନାନ୍ସ ହେଇଯାଇପାରବା। ଓପୋର ଏଣ୍ଟ୍ରି ମଡେଲ୍ ନୁ ଆରମ୍ଭ କରିକିରି ଓପୋର ରେନୋ 14, 14 ପ୍ରୋ, ଆପଣକେ X8, X8 ତ ଏବେ ଏନ୍ତା ଡିଲ୍ ଦେମୁ ଆପଣକେ, 80,000ରେ ଲଞ୍ଚ କରିଥିଲା, 70,000 ଅନଲାଇନ୍ ଅଛେ, ଆପଣକେ ଦେମୁ ମାତ୍ର 59,999, 60,000 ଟଙ୍କାରେ ଆପଣକେ ଦେମୁ ରେନୋ ଇଟା ଫାଇଣ୍ଡର X8 ଯେନ୍ଟା, ସେଟା ଦେମୁ। ସେଟା ବି ଆମର୍ ପାଖେ ଆଭେଲେବୁଲ୍ ଷ୍ଟକ୍ ଅଛେ, ହେଲା। ଆପଣଙ୍କର ରେଡ଼ମିର 7000 mAhର ବ୍ୟାଟେରୀ ବନେଇଛେ ସାର୍। ଫାର୍ଷ୍ଟ ଟାଇମ୍ ଲାଗି EV ଗ୍ରେଡ୍ର ବ୍ୟାଟେରୀ ଦେଇଛେ ରେଡ଼ମିର 15 ସିରିଜ୍ରେ। ଇଟା ବି ଆପଣକେ ଇଜିଲି ଫାଇନାନ୍ସ ହେଇପାରବା। ରେଡ଼ମିର ଆପଣ 7000ରୁ ଆରମ୍ଭ କରିକିରି 30,000, 32,000 ତକ୍ ରେନୋ 14 ପ୍ରୋ, ରେଡ଼ମି 14 ପ୍ରୋ ସବୁ ଫାଇନାନ୍ସ ହେଇଯିବା। ଆପଣ ଯେତ୍କି ରେଡ୍ ବକ୍ସ ଦେଖୁଛନ୍, ସବୁ ରେଡ଼ମି ବ୍ରାଣ୍ଡର, ସବୁ ଇଜିଲି ଫାଇନାନ୍ସ ହେଇଯିବା, ହେଲା। ଇଟା ତ ଗଲା ରେଡ଼ମି ସେକ୍ଟର। ଆପଣକେ ନେକ୍ସଟ ଦେଖଉଛେଁ ମୋଟୋରୋଲାର। ମୋଟୋରୋଲାର ସବୁ ହ୍ୟାଣ୍ଡସେଟ୍ ଯେତ୍କି ବି ବାହାର କରିଛେ କମ୍ପାନୀ, ସବୁ ଆମନେ ମିଲିଯିବା। ଆପଣମାନେ ଖାଲି ଭିଜିଟ୍ କରୁନ୍। ଆଉ ଯେ ନେକ୍ସଟ କେତେ ଲୋକ୍ ଜାନିଛନ୍, କେତେ ଲୋକ୍ ନାଇଁ ଜାନି, ମୁଇଁ କହି ନି ପାରେ। ବାକି ଆମର୍ ଇନେ ହେଭି ସେଲ୍ରେ ଅଛେ, ଯେନ୍ଟା କି ଇନଫିନିକ୍ସ ବ୍ରାଣ୍ଡ ବନେଇଛେ GT 30। GT 30 ତ ଏନ୍ତା ଗୁଟେ ଗେମିଂ ଫୋନ୍, ସମସ୍ତେ ଇତାର ବହୁତ ବଢ଼ିଆ ଚାହେଁସନ୍। ଆର୍ ଆପଣମାନେ ବି ଆସୁନ୍, GT 30 ଏକ୍ସପ୍ଲୋର କରବେ, ଆମର୍ ଇଠାନେ ଅଛେ ଅଲରେଡ଼ି। ଆଉ GT 30ରେ ଗୁଟେ ଗେମିଂ କିଟ୍ ବି ଦଉଛେ, ଯେନ୍ଟା କି କୁଲର ଗୁଟେ ଦେବା, ପ୍ଲସ୍ ଆପଣକେ ଦେଖୁନ୍, ଗେମିଂ କିଟ୍ରେ ଇଟା ଦେବା, କୁଲିଂ ଫ୍ୟାନ୍ ଦେବା, କେସ୍ ଦେବା, କେସ୍ ଦେଇଦେବା। ଇତାର ସାଙ୍ଗେ ଇଟା ଫ୍ରି ଅଛେ ସାର୍, ଇଟା ଫ୍ରି ଅଛେ, ଇତାର ସାଙ୍ଗେ ଇଟା ଫ୍ରି ଅଛେ, ହେଲା। ଇଟା କେନ୍ସି ଚାର୍ଜେବୁଲ୍ ନାଇନ, ଇଟା ପୁରା କିଟ୍ଟେ ପୁରା ଫ୍ରି ଅଛେ। ଏଛେନ୍ ଲାଗି ଫିଲହାଲ ଫ୍ରି ଅଛେ, ଆଗକେ କାଣା ହେବା ଯେ କହି ନି ପାରେ। ତାପରେ ଇନଫିନିକ୍ସର ଯେତ୍କି ହଟ୍ 60 ଏବେ ନୂଆ ଲଞ୍ଚ କଲା, ଆମର୍ ପାଖେ ଇଟା ବି ଆଭେଲେବଲ୍ ଅଛେ। ଦେଖୁନ୍, ହଟ୍ 60ର ଇଟା ବି ଆଭେଲେବଲ୍ ଅଛେ, ଇଟା ବି ନେଇ ପାରବେ। ଇଟା ଗଲା ତ ରେଡ଼ମି। ଟେକ୍ନୋ ବ୍ରାଣ୍ଡ ଆମେ ଜାନିଛନ୍, ଏବେ ତାର ମାର୍କେଟରେ ପୁରା ଧୂଆଁ କରୁଛେ ଟେକ୍ନୋର ପୋଭା। ଆମର୍ ଚ୍ୟାନେଲରେ ଆପଣ ଅଲରେଡ଼ି ଦେଖଲେନ, ସ୍ଲିମ୍, ୱାର୍ଲଡର ସ୍ଲିମ୍ ବନେଇଛେ। ଯେନ୍ଟା କି 20,000 ଟଙ୍କା ରେଟ୍ ରଖିଛେ, ହେଲେ ଏତ୍କି ସ୍ଲିମ୍ କରିଛେ, ଆପଣ ଗୁଟେ ପେନସିଲ୍ରୁ ବି ଆର୍ ସ୍ଲିମ୍ କରିଛେ। ଆପଣ ବିଲିଭ୍ ନାଇଁ କରୁନ୍, ଏତ୍କି ବି ପତଲା ମୋବାଇଲ୍ ହେଇପାରବା କାଁ ବୋଲିକିରି। ଭିଜିଟ୍ କରୁନ୍, ସେ ମୋବାଇଲ୍ ବି ଆମର୍ନେ ଅଛେ, ଆର୍ ଇଜିଲି ଫାଇନାନ୍ସ ହେଇଯାଉଛେ। ଯେତ୍କି ବି ମୋବାଇଲ୍ ଆପଣ ଦେଖୁଛନ୍, ସବୁ ଇଜିଲି ଫାଇନାନ୍ସ ହେଇଯାଉଛେ। ଆପଣ କେନ୍ ଫ୍ରେଣ୍ଡ ଯଦି ଅଛନ୍ ବୋଇଲେ କମ୍ ଡାଉନ୍ ପେମେଣ୍ଟରେ ନେବାର୍ ଲାଗି ଚାହୁଁଛନ୍, ଇ ଭିଡ଼ିଓଟା ତ ତାଙ୍କର୍ ଲାଗି ଏ, ତାଙ୍କେ ଆପଣ ଇମିଡ଼ିଏଟଲି ସେୟାର କରିଦଉନ୍, କି ଆପଣକେ ବହୁତ ବଢ଼ିଆ କାମ ଦେବା। ପ୍ଲସ୍ ଟେକ୍ନୋର ସବୁ ମଡ଼େଲ୍ ଅଛେ। ଗୁଟେ ବଢ଼ିଆ କଥା, ଏବେ ଯଦି ଆପଣଙ୍କର ଛୁଆ ୟା ଆପଣ ନେଟ୍ ସର୍ଫିଂ ଲାଗି ଯଦି କିଛି ଟ୍ୟାବଲେଟ୍ ଖୋଜୁଛନ୍, ଆମର୍ ପାଖେ ଟ୍ୟାବଲେଟ୍ର ସବୁ ବ୍ରାଣ୍ଡର ଅଛେ। ଏ ଦେଖୁନ୍, ଇଟା ହଉଛେ ଆପଲ୍ର ଟ୍ୟାବଲେଟ୍, ଇଟା ହଉଛେ ରେଡମିର ଯେନ୍ଟା 5G tablet, ରେଡମିର ପେଡ୍ 2, ୱାଇଫାଇ ପ୍ଲସ୍ ସିମ୍ ଲାଗିପାରବା ସେଲୁଲାର ବାଲା। ଇଟା ହଉଛେ ଲେନୋଭୋର ଟ୍ୟାବଲେଟ୍, ହେଲା। ଇଟା ମାନେ ସବୁ ଆଭେଲେବୁଲ୍ ଅଛେ। ପ୍ଲସ୍ ଆପଣ ରିଏଲମିର ଯଦି ଖୋଜୁଛନ୍, ରିଏଲମିର ଟ୍ୟାବଲେଟ୍ ବି ଆମର୍ ପାଖେ ଆଭେଲେବୁଲ୍ ଫୁଲ୍ଲି ଅଛେ, ଯେନ୍ଟା କି ସାଡ଼େ ଲାଗିଛେ ଅଲରେଡ଼ି ପେଡ୍ 2 ବୋଲିକିରି, ହେଲା। ଇଟା ତ ଗଲା। ତାପରେ ଆସୁନ୍ ୟେଲୋ ବକ୍ସ। ୟେଲୋ ବକ୍ସରେ ଆପଣ ଯେତ୍କି ଦେଖୁଛନ୍ ସବୁ ପୋକୋ। ପୋକୋ ହଉଛେ ରେଡମି ବ୍ରାଣ୍ଡର ଫୋନ୍ ଏ। ଆମର୍ନେ C71 ଯେନ୍ଟା ତାର୍ ଏଣ୍ଟ୍ରି ମଡ଼େଲ୍, ସେନୁ ଆରମ୍ଭ କରିକିରି ଆମର୍ନେ ତାର୍ ଯେତ୍କି ବି ଆଜ୍ ତକ୍ ବାହାର କରିଛେ ପୋକୋ, ସବୁ ଆମର୍ନେ ଆଭେଲେବୁଲ୍ ଅଛେ। ଆପଣ ଡିଟେଲ୍ସ କ୍ୟାମେରାମ୍ୟାନ୍କେ କହେମି, ଡିଟେଲ୍ସ ମଡ଼େଲ୍ ୱାଇଜ୍ ଦେଖେଇଦେବେ। ସବୁ ଭେରିଏଣ୍ଟ, 6 GB, 8 GB, ଯେତ୍କି ବି ଦେଖୁଛନ୍, ସବୁ ଆମର୍ନେ ଅଛେ। ଆଇଟେଲ୍ର ଯଦି କମ୍ ରେଞ୍ଜର ଆପଣ ଫୋନ୍ ଖୋଜୁଛନ୍, 5500, 6000, ସେଟା ବି ଆମର୍ନେ ଆଭେଲେବୁଲ୍ ଅଛେ। ତାର୍ 5G available ଅଛେ। ଲାଭାର ବି ସବୁ ଫୋନ୍ ଆମର୍ନେ ଆଭେଲେବୁଲ୍ ଅଛେ। ଇତାର୍ ବାହାରେ ଆସୁନ୍, ଆସୁନ୍, ଆପଣକେ ବଢ଼ିଆ ଜିନିଷ୍ ଦେଖଉଛେଁ, ହେଲା, ଯେନ୍ଟା କି ଏଛେନ୍ ମୋଷ୍ଟ ଟ୍ରେଣ୍ଡିଂ ଆଣ୍ଡ ଭାଇରାଲରେ ଅଛେ। ଆପଣ GT 70 ନେବାର୍ ଲାଗି ବହୁତ ଲୋକ୍ କଷ୍ଟମର ପଚରଉଥିସନ୍, ସେଟା ଫେର୍ ଫାଇନାନ୍ସରେ ଆଉ ଇଜିଲି ଫାଇନାନ୍ସରେ। ଆମର୍ ପାଖେ ସେଟା ବି ଆଭେଲେବୁଲ୍ ଅଛେ ସାର୍, GT 70, ଯେନ୍ଟା କି ରିଏଲମି ବ୍ରାଣ୍ଡର। ଆପଣମାନେ ଦେଖୁନ୍, ଫିର୍ ବି ଡିଟେଲ୍ସ ମୁଇଁ ୱାନ୍ ବାଇ ୱାନ୍ ଦେଖେଇଦେମି। ଆର୍ ଥରେ ଗୁଟେ ସ୍ଲୋ ମୋସନ୍ ଭିଡ଼ିଓରେ ଆପଣ ଡିଟେଲ୍ସ କାଣା କାଣା ଅଛେ ସେଟା ଜାନିପାରବେ, ସେଟା ବି ଅଛେ। ଏବେ ରିଏଲମି ତାର୍ ଆଇଫୋନ୍ ଷ୍ଟାଇଲ୍ର ଫୋନ୍ ବାହାର କରିଥିଲା, ଯେନ୍ଟା କି 15T ଏ, ଆପଣ ଦେଖିଛନ୍? ଆସୁନ୍, ଆମର୍ ପାଖେ ଇଟା ବି ଆଭେଲେବୁଲ୍ ଅଛେ, ଯେନ୍ଟା କି ଇଜିଲି ଫାଇନାନ୍ସ ହେଇଯିବା। ଆର୍ ଆପଣମାନେ ଜାନିପାରବେ ଯେ ଇତାର୍ କେତେ କଷ୍ଟରେ ତାର୍ ମାନେ ଆପଣ ନେଇପାରବେ। ଇଟା ବି ବହୁତ କମ୍ରୁ କମ୍ ଡାଉନ୍ ପେମେଣ୍ଟରେ ଇଟା ବି ନେଇପାରବେ। ଯେନ୍ଟା କି ଇଟା ଅଛେ, ଆଉ ମାନେ 15 ପ୍ରୋ ଅଛେ, 15 ପ୍ରୋର ସବୁ ମଡ଼େଲ୍ ଅଛେ। ରିଏଲମିର 15 ସିରିଜ୍ର ତ ସବୁ ଅଛେ, 15T ବି ଅଛେ, 15 ପ୍ରୋ ବି ଅଛେ ଆମର୍ନେ, 14Xର ଅଛେ, 14 ପ୍ରୋ ପ୍ଲସ୍ ବି ଅଛେ। ଯେନ୍ ମଡ଼େଲ୍ ଆପଣ ଇଟା ଖୋଜୁଛନ୍, 14 ପ୍ରୋ ପ୍ଲସ୍ ବହୁତ ମାର୍କେଟରେ କମ୍ ଅଛେ, ଆମର୍ ପାଖେ ଆଭେଲେବୁଲ୍ ଅଛେ ଇତାର୍ ଭେରିଏଣ୍ଟ 14 ପ୍ରୋ ପ୍ଲସ୍ ବି, ଇଟା ବି ଆମର୍ନେ ଆଭେଲେବୁଲ୍ ଅଛେ। ଆଉ ଯଦି ଆପଣକେ ଯେନ୍ ପ୍ୟାଡ୍ କହୁଥିଲି ସାର୍, ଇଟା ସେ ପ୍ୟାଡ୍, ଯେନ୍ଟା କି ରିଏଲମିର ପ୍ୟାଡ୍। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଭିଜିଟ୍ କରୁନ୍, ଇଜିଲି ଫାଇନାନ୍ସ ହେଇଯିବା। ଇଟା ଯେତ୍କି ବି ଷ୍ଟକ୍ ଆପଣମାନକେ ଦେଖଉଛେଁ, ସବୁ ଆମନେ ଇଜିଲି ଫାଇନାନ୍ସ ହେଇଯିବା, ହେଲା। ମାନେ ଆପଣକେ ଜହ କିଛି ଏକ୍ସଟ୍ରା ନାଇଁ ପଡ଼େ, ହେ 2000 2200 ବାହାର୍ ଏକ୍ସଟ୍ରା ପଡ଼ବା ଫୋନ୍ ରେଟ୍ରୁ। ଆଉ ଇଏ ଆପଣ ଡାଉନ୍ ପେମେଣ୍ଟ ଜିରୋରେ ବି ନେଇପାରବେ। Zero in the sense DBT processing ଲାଗ୍ବା, ହେ 2-3 ହଜାର ଟଙ୍କା ଲାଗ୍ବା, ଆପଣ ନେଇଯାଇ ପାରବେ। ଇଟା ସବୁ ବାକି ସୁଝବାରଟା ଆପଣଙ୍କର ଇଚ୍ଛା। ଆଉ ଆପଣ 700 ସିବିଲ୍ ଥିବାର କଥା। ଯେନ୍ମାନେ ଜିରୋ ଲାଗି ଇଣ୍ଟରେଷ୍ଟେଡ୍ ଅଛନ୍, ସେମାନଙ୍କର ଲାଗି ମୋଷ୍ଟ ଇମ୍ପୋର୍ଟାଣ୍ଟ, ସିବିଲ୍ ବଢ଼ିଆ ଧରିକିରି ଆସୁନ୍, ଆମେ ଆପଣକେ ଅଚିନ୍ତାରେ ଦେଇଦେମୁ, ଯେନ୍ଟାକି କମ୍ ଡାଉନ୍ ପେମେଣ୍ଟରେ। ଇତାର୍ ବାହାରେ ବି ସବୁକେ ତ ଗୁଟେ ଭିଡ଼ିଓରେ ଦେଖାବାର ଇମ୍ପସିବୁଲ୍, ଏତ୍କି ସାମାନ ଅଛେ ଆମର୍ ପାଖେ। ବ୍ରାଣ୍ଡେଡ୍ ଏସେସରିଜ୍ ଆପଣ ଦେଖିଦଉନ୍। ବ୍ରାଣ୍ଡେଡ୍ ଏସେସରିଜ୍ର ରିଏଲମିର ନେକ୍ ବ୍ୟାଣ୍ଡ ହେଇଗଲା, ୱାନ୍ ପ୍ଲସ୍ର ହେଇଗଲା, ରିଏଲମିର ନେକ୍ ବ୍ୟାଣ୍ଡ ହେଇଗଲା। ତାପରେ ଯଦି ହେଡ଼ଫୋନ୍ ଖୋଜୁଛନ୍, ବୋଟ୍ର ବି ବଢ଼ିଆ ବଢ଼ିଆ ହେଡ଼ଫୋନ୍ ଅଛେ। ଇତାର ସାଉଣ୍ଡ କ୍ୱାଲିଟି ତ ଧମାକେଦାର ଅଛେ। ଇଟା ଫାୟାର ବୋଲ୍ଟ ବନେଇଛେ, ଇଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ, ହେଲା। ଆର୍ ନଏଜ୍ର ଆପଣ ଘାଏ ଥରେ ଟ୍ରାଏ କରୁନ୍, ନଏଜ୍ ବ୍ରାଣ୍ଡର ନେକ୍ ବ୍ୟାଣ୍ଡ କେନ୍ତା ବାହାରୁଛେ ଯେ। ଆପଣ ଥରେ ଇଟା କରି ଦେଖୁନ୍, ତାପରେ ଜାନିପାରବେ ଜିନିଷଟା କାଣା ଯେ। ପୁରା ସୁପର କ୍ୱାଲିଟି ଅଛେ, ଏକଦମ୍ ବଜେଟ୍ ପ୍ରାଇସ୍ରେ ଆପଣଙ୍କର ପାଖେ ମିଲିଯିବା ଇ ନେକ୍ ବ୍ୟାଣ୍ଡଟା। ଇତାର ବାହାରେ ବି ଆମର୍ ପାଖେ ଏନ୍ତା ଜିନିଷ୍ ଅଛେ, ଆପଣଙ୍କର ଘରେ ଯଦି ବୋର୍ ହଉଛନ୍, ଗୁଟେ ବଢ଼ିଆ ଜିନିଷଟେ ଆପଣକେ ଆସୁନ୍ ଦେଖାମି, କେନ୍ତା ଜିନିଷ୍ ଯେ, ଏନ୍ତା ଜିନିଷ୍ ବି ରଖିଛନ୍ ଆପଣ ଆଜ୍ଞା ବୋଲବେ। ଇଟା ଫିଙ୍ଗର୍ସ ବ୍ରାଣ୍ଡ ବନେଇଛେ, କେନ୍ସି ଲୋକାଲ୍ ବ୍ରାଣ୍ଡ ନାଇଁ ସେ ସାର୍, ଫିଙ୍ଗର ବାଲା ବନେଇଛେ। ଆର୍ ଗୁଟେ ଏସେସରିଜ୍ ଉପରେ ଆପଣକେ ଲମ୍ବା ଭିଡ଼ିଓଟେ ମୁଇଁ କେବେ ନା କେବେ ଦେମି, ଟିକେ ଟାଇମ୍ ନି ପାଏବାର୍। ଇ ଷ୍ଟୋର୍କେ ମୁଇଁ ଆସି ନି ପାରବାର୍, ସେ ଷ୍ଟୋର୍ରେ ରହିଯାଉଛେଁ, ଦୁଇଟା ଏକା ଆମର୍ ଷ୍ଟୋର୍ରେ। ଆପଣମାନେ ଦେଖୁନ୍, ଇଠାନେ ଫୋନ୍ ଥୁଇଦେବେ, ହେଲା, ଇଠାନେ ଡାଇରେକ୍ଟ ବ୍ଲୁଟୁଥ୍ରେ କନେକ୍ଟ ହେଇଯିବା। ଆପଣ ଇଠାନେ ସାଉଣ୍ଡ ଆଡ଼ଜଷ୍ଟ କରିପାରବେ, ସିଧା ଟିଭି ଦେଖଲା ଭଳିଆ ପୁରା ଟିଭି ଏନ୍ତା ରଖିଦେବେ, ଦେଖବେ ଆରାମସେ। ଇଆଡ଼େ ସାଉଣ୍ଡ ଆଉଟପୁଟ୍ ଦେବା। ଆପଣକେ FM ଫେଫଏମ୍ ବି ବୋଧେ ଦେଇଛେ ଇଠାନେ। ଟୋଟାଲ ଡିଟେଲ୍ସ ଦେଖବାକେ ପଡ଼ବା। ଆଉ ଇଟା ଏନ୍ତା କରିକିରି ବି ଇନୁ ସେନ୍କେ ନେଇ ପାରବେ। ଗୁଟେ ବଢ଼ିଆ ହ୍ୟାଣ୍ଡେଲଟେ ଦେଇଛେ, ଦେଖୁନ୍। ଇଟା ସେ ଜିନିଷ୍ ଏ, ଯେନ୍ଟା କି ଓନ୍ଲି ଶ୍ରୀ ଗଣେଶ ମୋବାଇଲ ପ୍ରିମିୟମରେ ଆପଣ ପାଇବେ, ମାର୍କେଟରେ ତ ନାଇଁ ପାନ୍ ଇଟା। ନେକ୍ସଟ ଅନଲାଇନରେ ପାଇଲେ ପାଇବେ। ନଏଜ୍‌ର ଦେଖୁନ୍, ପୁରା ବ୍ରାଣ୍ଡେଡ୍ ଯେତ୍କି ବି ହେଡ଼ଫୋନ୍ ସବୁ ନଏଜ୍‌ର ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଇଟା ବି ଆମନୁ ଏକଦମ୍ ବେଷ୍ଟ ପ୍ରାଇସ୍‌ରେ ଆପଣ ପରଚେଜ୍ କରିପାରବେ, ଯେନ୍ଟା କି ଆମର୍ ଇନେ ଅଲରେଡ଼ି ଆଭେଲେବୁଲ୍ ଅଛେ। ଆସୁନ୍ ତାହେଲେ ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ଆର୍ ନେଇଯାଉନ୍ ଇ ସବୁ ଜିନିଷ୍।